କିଛି ନାଇଁ ହେବାର୍ ତା। ହେଲାନୁ, କିଛି ନାଇଁ ହେବାର୍ ତା। ତ ମଲମଲେଇ ଯାଉଛନ୍ ସକାଲୁ ଆଗେ। ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଆମେ ଚୋର ମିତାନ ଦିଶୁଛୁ, ତୁମର ଆଖି ଚୋର ମିତାନ ଦିଶୁଛୁ। ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଏ ମୋର ମାର୍ ତାର ମାକେ ମାନତି ବୋଲସି ଆଇ ଆଇ। ଏ ମୋର ମାର୍ ତାର ମାକେ ମାନତି ବୋଲସି ଆଇ ଆଇ। ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଏ ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ମୋର ମାର୍ ବୁଆର ବଗ ତମକେ ବୋଲମି ମାଇ ମାଇ। ମୋର ମାର୍ ବୁଆର ବଗ ତମକେ ବୋଲମି ମାଇ ମାଇ। ହଏ ଗୋ ମାଇ, ମାଇ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଏ ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଆଗୋ ମୋର ମାର୍ ବଡ଼କା ଭାଗି ସେଟା ତୁମର ବର ଗୋ, ମାଇ ସେଟା ତୁମର ବର। ତତେ ଯେନ୍, ତତେ ଯେନ୍, ତତେ ଯେନ୍ ଯୁଗି ରହିଛେ ମାଉସୀ ହେବା ମୋର। ମୋର ମାର୍ ବଡ଼କା ଭାଗି ସେଟା ତୁମର ବର ଗୋ, ମାଇ ସେଟା ତୁମର ବର। ତତେ ଯେନ୍, ତତେ ଯେନ୍, ତତେ ଯେନ୍ ଯୁଗି ରହିଛେ ମାଉସୀ ହେବା ମୋର। ମତେ ନାଇଁ ଚିହ୍ନି ବୋଲେ ଚିହ୍ନେଇ ଗଉଛେ, ଭଲ ଭାବେ ମତେ ଚିହ୍ନ ତ। ସଖା, ଟିକେ ଘୁଞ୍ଚ ତ ଘୁଞ୍ଚ। ଏମାନେ ଚିହ୍ନବାର୍ ନାଇଁ ପରେ ମତେ। ଭଲ୍ କରି ଚିହ୍ନ, ଆମେ କିଏ ଆଇଛେ ଯେ। ମତେ ନାଇଁ ଚିହ୍ନି ବୋଲେ ଚିହ୍ନେଇ ହଉଛେ, ଭଲ ଭାବେ ମତେ ଚିହ୍ନ ତ। ମତେ ନାଇଁ ଚିହ୍ନି ବୋଲେ ଚିହ୍ନେଇ ହଉଛେ, ଭଲ ଭାବେ ମତେ ଚିହ୍ନ ତ ଗୋ, ଚିହ୍ନ ତ। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର୍, ତୁମେ ମୋର୍ ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ଆଗୋ ମତେ ଯେନ୍ ଜରାନୁ ତୁଲା ନେଇ ଗଲ ପାଏନାନି ଗୋ, ମାଇ ନେଇ ଗଲ ପାଏନାନି। ଆରେ ଡେବ୍ରି ଖାକେ ଗରିଆକେ ଧରି ହଉଥିଲ ହୁରଗୁନି। ଆରେ ଡେବ୍ରି ଖାକେ ଗରିଆକେ ଧରି ହଉଥିଲ ହୁରଗୁନି। ମତେ ଯେନ୍ ଜରାନୁ ତୁଲା ନେଇ ଗଲ ପାଏନାନି ଗୋ, ମାଇ ନେଇ ଗଲ ପାଏନାନି। ଆରେ ଡେବ୍ରି ଖାକେ ଗରିଆକେ ଧରି ହଉଥିଲ ହୁରଗୁନି। ଆରେ ଡେବ୍ରି ଖାକେ ଗରିଆକେ ଧରି ହଉଥିଲ ହୁରଗୁନି। ସେ କୁମକେ କେ ଗଢ଼ିଥିଲା ତାର ନାଁଟା କହ ତ। ଆରେ ସେ କୁମକେ କେ ଗଢ଼ିଥିଲା ତାର ନାଁଟା କହ ତ, କହ ତ। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ନବୋଦର ହୋଇଥିଲା, ସେ ନବୋଦରଟା କିଏ କରିଥିଲା? କାଁ ହେଲା ଯେ ମତେ ନବୋଦର ହେଇଥିଲା ଯେ କହେବ? ଆରେ ମାଇ ଘରେ ତ ମତେ ବେଲେ ଜର ଆଉଥିଲା, ମାଇ ଘରେ କୁମ୍ଭ ଧରିକିରି ଯମୁନାକେ ପାନି ନେଇ ଯାଇଥିଲେ। ଯେତେବେଲେ କୁମ୍ଭ ଧରିକି ଯମୁନାକେ ପାନି ନେଇଥିଲେ, ସେ କୁମ୍ଭଟା କିଏ ବନେଇଥିଲା, ତାର ନାଁ କହେବ, କିଏ କୁମ୍ଭ ବନେଇଥିଲା ଯେ? ଆଗୋ ସେଟା ସୁନାର କୁମ୍ଭ କି ମାଟିର କୁମ୍ଭ, କହ ଗୋ ରାଧା ମାଇ, ହଏ ଗୋ କହ ଗୋ ରାଧା ମାଇ। ଆର୍ କାଏଁ ବଲି କରି ସେ କୁମ୍ଭକେ ନା ଗୁଟେ ଥିଲ ଦେଇ, କାଏଁ ବଲି କରି ସେ କୁମ୍ଭକେ ନା ଗୁଟେ ଥିଲ ଦେଇ। ସେଟା ସୁନାର କୁମ୍ଭ କି ମାଟିର କୁମ୍ଭ, କହ ଗୋ ରାଧା ମାଇ, ହଏ ଗୋ କହ ଗୋ ରାଧା ମାଇ। ଆରେ କାଏଁ ବଲି କରି ସେ କୁମ୍ଭକେ ନା ଗୁଟେ ଥିଲ ଦେଇ, କାଏଁ ବଲି କରି ସେ କୁମ୍ଭକେ ନା ଗୁଟେ ଥିଲ ଦେଇ। କହେତୁ ବୋଲୁଛେ ଖୁଲି ଖୁଲା କରି ମତେ କହି ଦିଅ ତ। କହେତୁ ବୋଲୁଛେ ଖୁଲି ଖୁଲା କରି ମତେ କହି ଦିଅ ତ ଗୋ, ଦିଅ ତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ବାବୁ। ହ୍ୟାଲୋ। ମଞ୍ଚସ୍ଥ ହେଉଥିବା ମା ତାରିଣୀ। ଧରିକିରି ଯମୁନାକେ ପାନି ଯାଇଥିଲେ, ସେ କୁମ୍ଭଟା ସୁନାଟା କି ମାଟିଟା କି ରୂପାଟା ଯେ କହେବ। କାଁ କୁମ୍ଭ ତିଆର କରିଥିଲ? ଯଦି କୁମ୍ଭ ବଏଲେ ହେବା, ମାଟିଟା କି ସୁନାଟା କି ରୂପାଟା ଯେ କହେବ। ଯଦି ସୁନାର କୁମ୍ଭ ଯଦି ବନେଇଥିଲ, କେନୁ ସୁନା ଆଣିକିରି କୁମ୍ଭ ନିର୍ମାଣ କରିଥିଲ ଯେ କହେବ? କେତେ ସୁନାରେ ସେ କୁମ୍ଭ ନିର୍ମାଣ ହେଇଥିଲା? ଆର୍ ସେ କୁମ୍ଭ ତ, ସେ କୁମ୍ଭ ଭିତରେ କଣା କରା ହେଇଥିଲା। ସେ କୁମ୍ଭ ଥି କିଏ କଣା କରିଥିଲା ଯେ କହେବେ? ଆର୍ କେନ୍ ପୁରାଣେ ଅଛେ, ଟିକେ ଆସୁ ଦେଖମା। ସେ ବରପିଲା ହେତେ ମଲେ ମଲେ ନି ଯିବ, ସେ ଜଲଗିଆ କେତେ ମଲେ। ଆର୍ କାଁ ବୋଲିକରି ସେ କୁମ୍ଭକେ ନାଁ ଦେଇଥିଲ ଯେ କହେବ? ଇଟା ତୋର ଲାଗିଥିଲା ଖରାପ। ଟିକେ ଆସୁ ବଲ, ଆସୁ ବଲ। ବହୁଲା। ଏମାନଙ୍କର ଲାଗ ଲାଗମା ଭେଦେ ଆମେ। ଯେନ୍ ଆଲୋ ନନୀ। ମା ବାବୁ ବୋଲୁଛନ୍। ହଏ ଲୋ। କାଁ ହେଲା ଯେ ମତେ ନବଜର ହେଲା? ହଏ। କିଏ କଲା ଯେ ନବଜର ହେଲା ବୋଲଛନ୍। ହେନ୍ତା କେ? ମା ବାବୁ ଆମକୁ ନବଜର କଥା ପଚରିଛନ୍। ହଏ। ମା ବୋଲେ ଏଟା କହିଦେବାକେ ପଡବା। କହିଦବ ଲୋ। ଶୁଣୁଥ ବଲ। ସବକର ଲାଗ ଲାଗବା, ଏରା ଲୋକ। ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆର୍ ଗୋପେ ନିନ୍ଦା ହେଲା ରାଧା ଅସତୀ ଯେ ଶୁଣିଲେ ମୁରଲୀ ପାଣି। ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆର୍ ଗୋପେ ନିନ୍ଦା ହେଲା ରାଧା ଅସତୀ ଯେ ଶୁଣିଲେ ମୁରଲୀ ପାଣି। ନାରଦକୁ ଡାକି ସବୁ ଜଣାଇଲେ, ଆଗୋ ନାରଦକୁ ଡାକି ସବୁ ଜଣାଇଲେ। ହେ ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ। ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ। ନାଲୋ ନନୀ, ଯେତେବେଲେ ଗୋପପୁରେ ରାଧାକେ ଅସତୀଟେ ବୋଲିକରି ଅପମାନ କରସନ୍, ଇ କଥା ବାବୁ ବରଦାସ୍ତ କରି ନାଇଁ ପାରସନ୍। ମୋର୍ ରାଧାକେ ସମସ୍ତେ ଅସତୀଟା ବୋଲୁଛନ୍, ଅପମାନ କରଛନ୍ ବୋଲସନ୍। ଆର୍ ନାରଦକେ ଡାକି କରି ସବୁ କଥା ଜଣେଇ ଦେସନ୍। ନନୀ, ନାରଦ କାଣା ବୋଲସନ୍ ଜାନିଛ? ନାରଦ ବୋଇଲେ ହେ ଦେବ ରାଜ, ଆର୍ ଗୋପରେ ପରୀକ୍ଷା ହୋଇବ ଆଜ ଯେ ତତେ ହେଉ ନବଜର। ନାରଦ ବୋଇଲେ ହେ ଦେବ ରାଜ, ଆର୍ ଗୋପରେ ପରୀକ୍ଷା ହୋଇବ ଆଜ ଯେ ତତେ ହେଉ ନବଜର। ବହିଦ ହୋଇଣ ନନ୍ଦପୁରେ ଯିବି, ଆଗୋ ମୁଁ ବହିଦ ହୋଇଣ ନନ୍ଦପୁରେ ଯିବି। କରିବି କୂଟ ସମାଦ ଗୋବିନ୍ଦ, କରିବି କୂଟ ସମାଦ। କରିବି କୂଟ ସମାଦ ଗୋବିନ୍ଦ, ସବୁ କଥା ଜଣେଇ ଦେସନ୍। ନାରଦ ବୋଲସନ୍, ଆଜକା ଗୋପପୁରେ ପରୀକ୍ଷା କରାହେବା ଯେ କେ ସତୀ ଏ ଆର୍ କେ ଅସତୀ ଏ, ଯେ ଜନା ପଡ଼ିଯିବା ତତେ ନବଜର ହେଉ ଯେ ମୁଇଁ ବଇଥେଇକରି ତୋର୍ ମା ପାଖେ କହିଯିମି ବୋଲସନ୍। ନନି, ଶୁଣି କୃଷ୍ଣଚନ୍ଦ୍ର ଆନନ୍ଦ ହେଲେ, ନବଜର ପୁଣି ଧ୍ୟାନ କଲେ ଯେ ଆସିଲେ ନାରଦ ମୁନି। ଆଗୋ ଶୁଣି କୃଷ୍ଣଚନ୍ଦ୍ର ଆନନ୍ଦ ହେଲେ, ନବଜର ପୁଣି ଧ୍ୟାନ କଲେ ଯେ ଆସିଲେ ନାରଦ ମୁନି। ଯଶୋଦାଙ୍କ ଆଗରେ କହନ୍ତି, ଆଗୋ ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, କୂଟରେ ଛଳନା ବାଣୀ ଲୋ ମଣି, କୂଟରେ ଛଳନା ବାଣୀ, କୂଟରେ ଛଳନା ବାଣୀ ଲୋ ମଣି, କୂଟରେ ଛଳନା ବାଣୀ। ନା ଲୋ ନନି, ନାରଦ ବଇଥେସନ୍ ଆର୍ ତାକର୍ ମା ବାପାକେ କହି ଯାସନ୍ ଯେ କୃଷ୍ଣକେ ନବଜର ହେଉଛେ, କିଛି ଉପାୟଟେ କର ବୋଲସନ୍। ତାକର୍ ମା ବାପା କାଁ ବୋଲସନ୍ ଜାନିଛ? ଆମେ କାଏଁ ଉପାୟ ଜାନିଛୁ ଯେ ଆମେ କରମୁ, ତୁମେ କିଛି ଉପାୟଟେ କର ବୋଲସନ୍। ନାରଦ କାଣା ବୋଲସନ୍ ଜାନିଛ? ଆଗୋ ସହସ୍ରେକ ଛିଦ୍ର କୁମ୍ଭରେ ପୁଣ ଜଳ ଆଣିବ ହେ ନନ୍ଦରାଜନ ଯେ, ଆର୍ ଛାଡ଼ିବ କୃଷ୍ଣଙ୍କ ଜର। ଆଗୋ ସହସ୍ରେକ ଛିଦ୍ର କୁମ୍ଭରେ ପୁଣ ଜଳ ଆଣିବ ହେ ନନ୍ଦରାଜନ ଯେ, ଆର୍ ଛାଡ଼ିବ କୃଷ୍ଣଙ୍କ ଜର। ନୃପବର, ନୃପବର, କର ଏଥି ପ୍ରତିକାର ଗୋ, କର ଏଥି ପ୍ରତିକାର। ନା ଲୋ ନନି, ମା ଯେତେବେଲେ ନାରଦ ସବୁ କଥା କହିଦେସନ୍, ତାକର୍ ବାପା କାଣା କରସନ୍ ଜାନିଛ? ଆଗୋ ଶୁଣି ନନ୍ଦ ରାଜା ତୁରିତେ ଗଲେ, ସୁନାକର ସୁନାରୀକୁ ଡାକିଲେ ଯେ, ଆର୍ ଦେଲେ 16 ସେର ସୁନା। ଆଗୋ ଶୁଣି ନନ୍ଦ ରାଜା ତୁରିତେ ଗଲେ, ସୁନାକର ସୁନାରୀକୁ ଡାକିଲେ ଯେ, ଆର୍ ଦେଲେ 16 ସେର ସୁନା। ଆର୍ ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ, ଆଗୋ ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ। ରଖି ସପ୍ତ ଛିଦ୍ର ସିନା ନନ୍ଦର କାହ୍ନା, ରଖି ସପ୍ତ ଛିଦ୍ର ସିନା, ରଖି ସପ୍ତ ଛିଦ୍ର ସିନା ନନ୍ଦର କାହ୍ନା, ରଖି ସପ୍ତ ଛିଦ୍ର ସିନା। ବାବୁ ବଲିଥିଲେ ସୁନାର କୁମ୍ଭ କି ରୂପାର କୁମ୍ଭ କି ମାଟିର କୁମ୍ଭ ବଲିଥିଲେ। ସୁନାକର ସୁନାରୀ ନିକେ ଯାସନ୍ ନନ୍ଦ ରାଜା ନନି, ଆର 16 ସେର ସୁନା ଆନସନ୍। ବାବୁ କେତେ ସୁନା ବଲିଥିଲେ, 16 ସେର ସୁନାରେ ସେ କୁମ୍ଭଟା ନିର୍ମାଣ କରାହେଇଥିଲା। ଆର୍ ସେଥି କିଏ କଣା କରିଥିଲା ଆର୍ କେତେଟା କଣା କରାହେଇଥିଲା ବଲିଥିଲେ, ସେ ସୁନାରୀ ଏକା ସେଥି 100ଟା କଣା କରିଥିଲା। ଆର୍ ସେ କୁମ୍ଭ ନାଁ କାଣା ଦେଇଥିଲେ ବଲିଛନ୍, ଶୁଣୁଥ ବଲ। ଆଗୋ ହେମ କୁମ୍ଭ ବୋଲି ତା ନାମ ଦେଲେ, ଆର୍ ସର୍ବ ଗୋପୀଏ ଜଳ ନେଇ ଗଲେ ଯେ, ଆର୍ ନ ଆଣି ପାରିଲେ ଜଳ। ଆଗୋ ହେମ କୁମ୍ଭ ବୋଲି ତା ନାମ ଦେଲେ, ଆର୍ ସର୍ବ ଗୋପୀଏ ଜଳ ନେଇ ଗଲେ ଯେ, ଆର୍ ନ ଆଣି ପାରିଲେ ଜଳ। ଆକୁଳ ହୋଇଣ ଯଶୋଦା ରାଣୀ ଯେ, ଆଗୋ ଆକୁଳ ହୋଇଣ ଯଶୋଦା ରାଣୀ ଯେ, ଧଇଲେ ମୋହର କର ଚକ୍ରଧାରୀ, ଗଲି ମୁଇଁ କୁମ୍ଭ ଧରି, ଗଲି ମୁଇଁ କୁମ୍ଭ ଧରି ଚକ୍ରଧାରୀ, ଗଲି ମୁଇଁ କୁମ୍ଭ ଧରି। ନା ଲୋ ନନି, ମା ସେ କୁମ୍ଭ ନା ହେମ କୁମ୍ଭ ବୋଲି ନାଁ ଦେଇଥିଲେ। ଯାହାଥିସନ୍ ଗୋପପୁରେ 1600 ଗୋପୀ, ସେ ମଠିଆକେ ଧରସନ୍ ଆର୍ ଯାସନ୍ ଯମୁନା ଘାଟକେ ପାଏନ୍ ନେଇ। କାହାଟା ବୁଡ଼ଲା ସୁରେ ଗଲି ଯାଉଛେ, କାହାଟା ଖଡ଼କେ ନାଇଁ ଆସୁଛେ ଗଲି ଯାଉଛେ, କାହାଟା ଅଧା ବାଟେ ଗଲି ଯାଉଛେ, କେହେ ନି ଆନି ପାରନ୍। ତାକର ଯଶୋଦା ମାତା ହାଫସି କାଚରେ ପିଠି ମାରି ହେଇକରି କାନ୍ଦୁଥିସନ୍, ମୋର୍ ପୁଅ ଆର୍ ନାଇଁ ବାଞ୍ଚେନ ବୋଲିକରି। ତୁଇ ହେଲେ ଯା, ତୋର୍ ଭେଲ୍ ପାଏନ୍ ଆସଲେ ମୋର୍ ପୁଅର୍ ଜୀବନଟା ବାଞ୍ଚବା, ତୁଇ ହେଲେ ଯା ବୋଲସନ୍। ତାକର ମାର୍ କାନ୍ଦିକେ ମୁଇଁ ସହି ନାଇଁ ପାରସି ନନି। ଆର୍ ସେ କୁମ୍ଭ ଧରି କରି ମୁଇଁ ଯମୁନା ଘାଟକେ ପାଏନ୍ ନେଇ ଯାଇଥିଲି। ବାବୁ ବୋଲିଛନ୍, କାହାର ନାଁକେ ଜପିଥିଲ ଆର୍ ସେହି କୁମ୍ଭରେ ପାଣି ଧରିକରି ଆସିଥିଲ ବୋଲିଛନ୍। ନନି, ଶୁଣୁଥ ବଲ। ଆଗୋ ଧର୍ମ ଦେବତାକୁ ମନେ ସୁମରି, କୁମ୍ଭ ମଧ୍ୟେ ମୁଇଁ ଭରିଲି ବାରି। ଆଗୋ ଧର୍ମ ଦେବତାକୁ ମନେ ସୁମରି, କୁମ୍ଭ ମଧ୍ୟେ ମୁଇଁ ଭରିଲି ବାରି। ନାରାୟଣ, ନାରାୟଣ, ମୁଇଁ ତ ଧୀରେ ଧୀରେ ଆସେ ଚାଲି ଗୋ, ଧୀରେ ଧୀରେ ଆସେ ଚାଲି। ନା ଲୋ ନନି, ମା ସେ ଧର୍ମ ଦେବତାକେ ମୁଇଁ ସାକ୍ଷୀ ଦେଇଛେଁ, ଆର୍ ସେହି କୁମ୍ଭରେ ମୁଇଁ ପାଏନ୍ ବୁଡ଼େଇ କରି ଆନିଛେଁ। ନନି, ଆଗୋ ଚାଲୁନି ରେ ନୀର ଢାଲିଲି ମୁଇଁ, ଆଗୋ ଚାଲୁନି ରେ ନୀର ଢାଲିଲି ମୁଇଁ, ତମକୁ ଗୁଧାଇଥିଲି ମା ଧୋଇ ଯେ ଜର ଛାଡ଼ିଲା ତୁମର। ବଂଶୀଧର, ରଙ୍ଗାଧର ଗୋ ବାବୁ, ଲେଖେ ଅଏଁଠୁ ପାମର ଗୋ, ଲେଖେ ଅଏଁଠୁ ପାମର। ନା ଲୋ ନନି, ସେଇ କୁମ୍ଭରେ ଯେତେବେଲେ ମୁଇଁ ପାଏନ୍ ଆନିକରି ବାବୁକେ ଗୁଧେଇ ଦେଇଛେଁ, ବାବୁ ନବ ଜର ତେନେ ଯେ ଛାଡ଼ିଛେ। ବାବୁ ବୋଲିଥିଲେ, କେନ୍ ପୁରାଣ ଥି ଅଛେ ରେ, କେତେ ପୃଷ୍ଠା ଥି ଅଛେ ବୋଲିଥିଲେ। ଶୁଣୁଥ ବଲ। ଆଗୋ ମନରେ ଯେବେ ବିଶ୍ୱାସ ନାହିଁ ନାରାୟଣ, ପୁରାଣ ପୁରାଣ ଦେଖିବ ପୁଣ ଯେ 83 ପୃଷ୍ଠାକୁ ଯାଇ। ଆଗୋ ମନରେ ଯେବେ ବିଶ୍ୱାସ ନାହିଁ ନାରାୟଣ, ପୁରାଣ ପୁରାଣ ଦେଖିବ ପୁଣ ଯେ 83 ପୃଷ୍ଠାକୁ ଯାଇ। ଭାବଗ୍ରାହୀ, ଭାବଗ୍ରାହୀ ଗୋ ବାବୁ, ଏଥିରେ ସନ୍ଦେହ।